ହାଏ ଫ୍ରେଣ୍ଡ, ନମସ୍କାର। ସବୁ କେନ୍ତା ଅଛ? ଆଉ ସବୁ ଭଲ୍ ଥିବ ବୋଲି ମୋର୍ ବହୁତ ଆଶା। ଆଉ ମୁଇଁ ଭଲ୍ ଅଛେଁ। ଏଟା ତ ବହୁତ ଆଶ୍ଚର୍ଯ୍ୟର କଥା ଗୁଟେ, ଆପଣମାନକେ ଦେଖାମି ଯେନ୍ଟା ଯାଉଛୁଁ ଆଜି। ସେଟା ବାବୁ ଆର୍ ମୁଇଁ ଯାଉଛୁଁ ଭେଲୁଆଖାଇ, ଦେଖୁଛନ୍। ବାବୁ ଆର୍ ମୁଇଁ। ଏଟା ତ ଡିସେମ୍ବର ମାସ୍, ତ ଜାନୁଆରୀ ଫେବୃଆରୀ ଆଡ଼େ ପାଚବା କଥା। ଏବେ ଲଙ୍କା ଭେଲୁଆ ପାଚି ଯାଉଛେ, ତ ଏଟା ଯୁଗ୍ ପୁରା ଉଲ୍ଟା, ମହା ମୁସ୍କିଲ୍ ହେ। ସବୁ ଜିନିଷଟା ଗୁଟେ ଗୁଟେ ଉଲ୍ଟା ହେଇଯାଉଛେ। ତ ଚାଲ ଦେଖମା। ତ ଏଟା ବାବୁ ଆର୍ ମୁଇଁ ଯାଉଛୁଁ, ଦେଖି ପାରୁଛନ୍। ବାବୁ ଆଗାଡ଼େ ଚାଲୁଛେ ଏଟା। ଦେଖନ୍, ଲଙ୍କା ଭେଲୁଆ ମୁଇଁ ନେଇ ଦେଇଥିଲି ଦୁଇଟା, ତ ଦୁଇ ଭାଇ ଖାଇଦେଲେ ଖୁବ୍ ମିଠା ଲାଗୁଛେ ବୋଲିଥିଲେ। ତ ଯିମା ଫେର୍ ଆର୍ ଲଙ୍କା ଭେଲୁଆ ଗଛ୍ ପାଖ୍କେ ଇ ବାଟ୍ନୁ। ତ ଏଇଟା ମୁଗ୍ ବୁନିଛନ୍ ଡଲିନେ, ଦେଖି ପାରୁଛନ୍, ଏଟା ମୁଗ୍ ବୁନା ହେଇଛେ। ଏବେ ଆମେ ଯିମା ଲଙ୍କା ଭେଲୁଆ ଗଛ୍ ପାଖ୍କେ। ତ ଦେଖି ପାରୁଛନ୍, ଏଟା ଆମେ ପାଖ୍କେ ପହଞ୍ଚି ଆସ୍ଲୁ ନା ଲଙ୍କା ଭେଲୁଆ ଗଛ୍ ପାଖ୍କେ। ତାର୍ ପୁରା ପାଖ୍କେ ଯିମା, ଯାଉଛୁଁ ଏଟା, ଦେଖି ପାରୁଛନ୍। ତ ଇଆଡ଼େ କାନ୍ଦୁଲ୍ ମାନେ ବି କରାହେଇଛେ, ଦେଖୁଛନ୍, ଏଟା କପା ଜଗା ହେଇଛେ, ଦେଖି ପାରୁଛନ୍। ତ ଏବେ ଆମେ କାନ୍ଦୁଲ୍ ଗଛ୍ ଦେଖଲୁ, ଏବେ ଲଙ୍କା ଭେଲୁଆ ଗଛ୍ ପାଖ୍କେ ଆମେ ଫାଇନାଲି ପହଞ୍ଚି ଆସିଛୁଁ। ଦେଖି ପାରୁଛନ୍, ଏଟା ଗଛ୍ ପାଖ୍କେ ପହଞ୍ଚି ଗଲୁ ନା। ତ ଫୁଲ୍ ମାନେ ବି ଆସିଛେ, ଆରୁ ତାର୍ ଫଲ୍ ବି ଅଛେ, ତଲେ ବି ପଢ଼ି କରି କୁଇ କୁଆ ଯାଉଛେ। ଆଜିକାଲି ଲଙ୍କା ଭେଲୁଆ ଆସ୍ବାଟା ତ ମୁସ୍କିଲ୍ ହେ। ଦେଖନ୍, ଏଟା ଗଛ୍ ଦେଖଉଛେଁ ଏଟା। ତାର୍ ଆଗେ ଆସ୍ଲାଟା ମାନେ ସବୁ ଝଡ଼ି ଗଲାନା, ଶୁଖି ଗଲାନା। ତ ଏଟା ହେଲା ଲଙ୍କା ଭେଲୁଆ ଗଛ୍। ତ ଦେଖି ପାରୁଛନ୍, ଏଟା ଫଲିଛେ, ଦେଖଉଛେଁ, ଦେଖନ୍, ଏଟା ଫଲିଛେ। ତାର୍ ଉପରେ ବି ଅଛେ, ଭିତରେ ଭିତରେ ବି ଅଛେ। ଆର୍ ଏଟା ଯେନ୍ଟା ତଲେ ପଡ଼ିଛେ, ଦେଖନ୍, ଏଟା ତଲେ ପଡ଼ିଛେ, ଏଟା ପଡ଼ି କରି କୁଇ ଗଲାନା, ଦେଖି ପାରୁଛନ୍। ତ ଦେଖନ୍, ଏଟା ଗୁଟେ ବି ଫେର୍ ଇ ପାଖେ ଅଛେ। ଏଟା ଦେଖନ୍, ଏଟା ଲଙ୍କା ଭେଲୁଆ, ସେଟା ଉପରେ ବି ଅଛେ, ଝୁଲୁଛେ ଏଟା। ତ ଏନ୍ତା କରି ଫେର୍ ସୁତି ମାନେ ବି ଦେଇଛେ। ଇ ବାଟେ ବି ଅଧା ଶୁଖି ଗଲାନା। ତ ଏଟା କଲମି ଗଛ୍ ନାଇଁ ସେ, ଏଟା ବେଶୀ ବର୍ଷ ହେଇଗଲାନା, 5-6 ବର୍ଷ ଇ ଗଛ୍ କେ। ଆମର୍ ବାବୁ ଗଛ୍ କେ ଚଘି ଦଉଛେ, ଦେଖୁଛ। ଗଛ୍ ଉପର୍ କେ ସେ ଚଘି ଦଉଛେ, ଲଙ୍କା ଭେଲୁଆ ତୁଲି ବୋଲି କରି ଏଟା ଉପର୍ କେ ହାତ୍ ଗୁଟେ ଦେଇଛେ, ଦେଖନ୍। ତ ଲଙ୍କା ଭେଲୁଆ ତୁଲମା ଯିମା। ଆ, ତୁଲବୁ କେଁ? ତୁଲିଆ। ତ ଲଙ୍କା ଭେଲୁଆ ଆମେ ତୁଲମୁ ଏବେ। ଯିମା। ଦୁଇଟା ଅଛେ। ଏବେ ଗୁଟେ ତୁଲିଆ ଏଟା। ଦେଖନ୍ ଏଟା। ବାବୁ ତୁଲବା ଏଟା। ହେଦେ, ପଡ଼ିଗଲା। ହଁ। ଆର୍ ସେଟା ହେଦେ, ଆର୍ ଗୁଟେ, ଏଟା ଗୁଟେ ତୁଲ। ହେଦେ ହେଟା। ଏଟା ଗୁଟେ ତୁଲୁଛେ। ଆର୍ ଏଟା ତଲେ ଗୁଟେ ପଡ଼ିଛେ ହେଦେ। ଦେଖି ପାରଲେ ଲଙ୍କା ଭେଲୁଆ। ତ ଇଆଡ଼େ ଆର୍ ଦେଖମା। ସେଟା ଉପରେ ଅଛେ, ତୁଲି ନି ହୁଏ। ଦେଖନ୍। ତ ଏବେ ଆମେ ଲଙ୍କା ଭେଲୁଆ ତୁଲି କରି ଆସୁଛୁଁ। ଏଟା ଆମର୍ ଛୋଟ ବାବୁ ଲଗେ, ସେ ଟିକେ ଦୁରିଆନେ ଅଛେ। ତ ଚାଲ, ଛୋଟ ବାବୁକେ ଦେଖମା। ଏବାଟେ ବଡ଼ ବାବୁ ଆନୁଛେ ଲଙ୍କା ଭେଲୁଆ ତୁଲି କରି, ଦେଖି ପାରୁଛନ୍। ତ ଏବେ ଆମେ ଯାଉଛୁଁ ଆମର୍ ଛୋଟ ବାବୁ ଲଗେ। ତ ବାବୁକେ ଡାକମା। ଏନେ ଆନ ବୋଲଛେ, ସେ ଧୁରିଆନେ ଥି କରି, ଦେଖି ପାରୁଛନ୍। ତ ସେ ଧୁରିଆନେ ଅଛେ, ଦେଖଉଛେଁ। ଦେଖନ୍, ସେ ଟିକେ ଧୁରିଆନେ ଅଛେ, ଦେଖି ଜାନି ନି ହେବାର୍, ଆସ୍ବା ଏବେ। ତ ଏବେ ଆମେ ଛୋଟୁ ବାବୁ ଲଗେ ପହଞ୍ଚି ଯାଇଛୁଁ, ଦେଖି ପାରୁଛନ୍। ତ ଲଙ୍କା ଭେଲୁଆକେ ଏବେ ଧୋଇ କରି ଖାଏବେ, ଦେଖଉଛେଁ। ଏଟା ଧୋଉଛନ୍ ଲଙ୍କା ଭେଲୁଆକେ। ଛୋଟୁ ବାବୁ ଦେଖୁଛେ ଇଟା। ଦେଖନ୍, ହାତ୍‌କେ ରେତା ରୁତି କରିଛନ୍। ହଁ, ତାକେ ଗୋଟେ ଦେଇଦେ ରେ ବା। ଦେଖୁଛନ୍, ଏବେ ଖାଇବା ଛୋଟୁ ବାବୁ। ଦେଖ, ହଁ, ଏବେ ଛୋଟୁ ବାବୁ ଲଙ୍କା ଭେଲୁଆ ଖଉଛନ୍ ଏବେ। ଭଲ୍ ଲାଗୁଛେ? ହଁ, ଏବେ ଖଉଛନ୍ ଇଟା ଲଙ୍କା ଭେଲୁଆ, ଦେଖି ପାରଲେ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି କହେବେ, ଆରୁ ଭିଡିଓ ଗୋଟେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ। ତ ଧନ୍ୟବାଦ ଦର୍ଶକ ବନ୍ଧୁ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି। ତ ଭେଟ ପଡ଼ମା ଫିର୍ ନେକ୍ସଟ ଭିଡିଓନେ, ଆଉ ବହୁତ ଭଲ୍ ଭଲ୍ ଭିଡିଓ ଆସବା, ଆପଣମାନେ ଭିଡିଓରେ ଲାଗି ରହନ୍।